ଆପଣମାନେ ତ ଗୁଟେ କଥା ଜାନିଛନ୍ କି ଗୁଟେ କାମଟେ ହେଇ ସାରଲା ପରେ ଉଦ୍ଘାଟନ ହେସି, ହେଲେ ଆମର୍ ଇ ଓଡ଼ିଶାରେ ପୁରା ଉଲ୍ଟା, ପହେଲା ଉଦ୍ଘାଟନ ହେବା, ତାପରେ କାମ ଚାଲବା। ଦେଖୁନ୍, ଆପଣଙ୍କର ସାମ୍ନାରେ ଅଛେ, ଇଟା ହଉଛେ ଲୋଅର ସୁକତେଲ। ଲୋଅର ସୁକତେଲ ଗଲା ଇଲେକ୍ସନ ଆଗରୁ ବିଜେଡି ସରକାର ଥିଲା ବେଲେ ଇନକେ ନବୀନ ପଟ୍ଟନାୟକ ଆଜ୍ଞା ଆସିଥିଲେ ଆଉ ତାଙ୍କର ପ୍ରିୟ ପାଣ୍ଡିଆନ ଆଜ୍ଞା ଆସିଥିଲେ ଉଦ୍ଘାଟନ କରବାର୍ ଲାଗି। ଇଆଡ଼େ ଦେଖୁନ୍, ଉଦ୍ଘାଟନ ହେଇ ସାରଲା ପରେ କେନ୍ତା କାମ ଚାଲିଛେ, ଦନାଦନ ଦନାଦନ କାମ ଚାଲିଛେ। ଉଦ୍ଘାଟନ ହେବାର ଆଗରୁ କାମ ଏନ୍ତା ଚାଲିଥିଲେ, ଉଦ୍ଘାଟନ ହେଇଥିଲେ ଭଲ୍ ଲାଗିଥିତା। ଆପଣମାନେ ଦେଖୁନ୍, ଇଟା ଗୁଟେ କେତେ ଜୋରସୋରରେ କାମ ମାନେ ଚାଲିଛେ। ଇଟା ହଉଛେ ଲୋଅର ସୁକତେଲ। କହୁଥିଲେ କି ପାଏନ୍ ରହବା ଇ ଜାଗାରେ, ଆଉ ପାଏନ୍ ରହବା ବେଲେ ଗୁଟେ ସୁନ୍ଦର ଲାଗବା। ବାକି କେନ୍ତା ଅବସ୍ଥାରେ ରହିଛେ ଇହାଦେ ଲୋଅର ସୁକତେଲ, ଆପଣମାନେ ଦେଖୁନ୍। ଇନ ଯେନ୍ ତାଙ୍କର ନେତା ମାନେ ଆସିକରି ଗେଟ୍ ଖୁଲିଦେଲେ ଆଉ କହୁଥିଲେ କି ଖଲ୍ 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 ପାଏନ୍ ଆସୁଛେ ବୋଲିକରି। ଆପଣମାନେ ବି ନଜର ଟିକେ ଦଉନ୍ କି ଲୋଅର ସୁକତେଲରେ କେନ୍ତା ହିସାବରେ ଖଲ୍ ଖଲେ ଯାଉଛେ ପାଏନ୍। ଇଆଡ଼େ ଦେଖୁନ୍, ଇନ ତ କାମ ଚାଲିଛେ, ତାର୍ ଇଟାକେ ଲାଗେ ତାହେଲେ ବୋଧେ ଆଉ ବର୍ଷେ 2 ବରଷ ତକ୍ ଇନରେ ଯେନ୍ତା କାମ ଦେଖିକରି ଯେନ୍ତା ଲାଗୁଛେ। ସେତେବେଲେ ମୁଇଁ ଇନକେ ଆସିଥିଲି ଆଉ ମୁଇଁ ସେହି ଦିନ ଏକା ରିପୋର୍ଟିଂ କରିକରି ଆପଣମାନକେ ସମସ୍ତଙ୍କୁ ଦେଖାଇଥିଲି କି ଇଲେକ୍ସନ ଆଗରୁ ଉଦ୍ଘାଟନ କରି ଦିଆଯାଉଛେ ଲୋଅର ସୁକତେଲକେ। ବହୁତ ଲୋକ ସେଥିରେ କମେଣ୍ଟ ମାନେ ବି ଦେଇଥିଲେ କି ବିଜେଡି ସରକାରଙ୍କୁ ଡର ଅଛେ ବୋଧେ କି ଆର ଥର ଇଲେକ୍ସନରେ ହାରିଯିବେ ଆଉ ହାରିଗଲା ପରେ ତାଙ୍କର କାମ କଲାଟା ସବୁ ଆଉ ଉଦ୍ଘାଟନ କରି ନା ପାରନ୍। ହେଥିର୍ ଲାଗି ବୋଧେ ଇଟା ଏନ୍ତା ହିସାବରେ ଚାଲିଛେ କାମ। ଏଇଟା ହଉଛେ ଓଡ଼ିଶାର କଥା। ବାକି ଯାହା ବୋଲୁନ୍ ଆପଣମାନେ, ଲୋଅର ସୁକତେଲ ଗୁଟେ ଏନ୍ତା ପ୍ରୋଜେକ୍ଟ ହେ, ଆପଣମାନେ ଯଦି ଇନକେ ଯେନ୍ ଦୃଶ୍ୟ ମାନେ ଦେଖବାର୍ କେ ମିଲୁଛେ, ସେହି ଦୃଶ୍ୟ ଦେଓମାଲିରେ ଗଲେ ଏନ୍ତା ଦେଖବାର୍ କେ ମିଲସି। ରାସ୍ତା ଇହାଦେ ଚକାଚକ ହେଇଗଲାନ, ସେଇ NH ରୁ ସିଧା ଲୋଅର ସୁକତେଲ ତକ୍ ଆସବାର୍ ଲାଗି ରାସ୍ତା ପୁରା ଇହାଦେ ପୁରା ଚକଚକ କରୁଛେ। ଆପଣମାନେ ସେଇ ଜାଗାରୁ ଆରାମ ସେ ବହୁତ ବଢିଆ ସେ ଆସି ପାରବେ। ଆଉ ଆସଲା ବାଟେ ଯେନ୍ ପ୍ରକୃତିର ଭରା ସୌନ୍ଦର୍ଯ୍ୟରେ ଭରା ରହିଛେ ଆମର ଇନ ଗଛ ଲତା, ପାହାଡ଼ ପର୍ବତ, ଦୁଇ ଆଡ଼େ ପର୍ବତ ରହିଛେ, ପାହାଡ଼ ମାନେ ରହିଛେ, ଆଉ ମଝିରେ ରାସ୍ତା ଅଛେ। ଯେନ୍ ଗୁଟେ ସୌନ୍ଦର୍ଯ୍ୟ ଲାଗୁଛେ, ଯେନ୍ ଗୁଟେ ସୁନ୍ଦର ଦିଶୁଛେ, ସେଟା ଗୁଟେ ବହୁତ ସୁନ୍ଦର ଲାଗୁଛେ। ବାକି ସୁନ୍ଦର ଲାଗଲେ ବି ବହୁତ ଭଲ୍ କଥା ହେ। ଇହାଦେ ଇନ ଆସିକିରି ପଚରାଲୁ, ଇଟା ସୁଇଚ୍ ଗେଟ୍ କାମ ଚାଲିଛେ ବୋଲିକିରି କହେଲେ। ଇ ଗେଟ୍ କାମ ଟା କେବେ ତକ୍ ସରବା ଯେ ଜଣା ନିନ। ଇହାଦେ ଯଦି ପଚରାବେ ବେଲେ ବହୁତ ଜଲଦି କାମ ସରେଇ ଦେମୁ ବୋଲିକିରି କହେବେ। ହେଲେ ସେ ବହୁତ ଜଲଦିଟା କେତେ ବରଷ ଲାଗବା ଯେ ସେଟା କହି ନି ହୁଏ। ଇ ଜାଗାରେ ଦେଖୁନ୍ ଆପଣମାନେ, ଇଟା ହଉଛେ ସେନର କାମ ଇଟା। ଇଟା ମାନେ ଦେଖୁନ୍, ଲୋଅର ସୁକତେଲ କେ ଇହାଦେ ବହୁତ ସାରା ଲୋକ ମାନେ ବୁଲି ଆସୁଛନ୍। ଇଆଡ଼େ ଟିକେ ଦେଖିଦେବେ, ଲୋଅର ସୁକତେଲରେ ଇହାଦେ ବହୁତ ସାରା ଲୋକମାନେ ବୁଲି ଆସୁଛନ୍, ବୁଲି ଆସବେ ବି। ଇଟା ଗୁଟେ ବହୁତ ସୁନ୍ଦର ପ୍ରୋଜେକ୍ଟ। ଇ ଜାଗାକେ ବହୁତ ଲୋକ ବୁଲି ଆସବେ, ଯେହେତୁ ସୌନ୍ଦର୍ଯ୍ୟରେ ଭରା ଗଛ ଲତା, ପାଣି ପବନ, ଦୁଇ ଆଡ଼େ ପାହାଡ଼ ରହିଛେ ଆରୁ ମଝିରେ ରାସ୍ତା ରହିଛେ, ଯେନ୍ତା କି ଦେଓମାଲି ଗଲେ ଆପଣ ମାନକେ ଗୁଟେ ଦୃଶ୍ୟ ଦେଖବାର୍ କେ ମିଲସି, ଗୁଟେ ନଜାରା ଦେଖବାର୍ କେ ମିଲସି। ହେନ୍ତା ଇହାଦେ ଲୋଅର ସୁକତେଲ କେ ଯଦି ଆପଣ ମାନେ ଆସବେ, ତାହେଲେ ଆପଣ ମାନକୁ ଗୁଟେ ହେନ୍ତା ନଜାରା ଦେଖବାର୍ କେ ମିଲବା। ଇଆଡ଼େ ଦେଖୁନ୍, ଇଆଡ଼େ ପୁରା କାମ ଚାଲିଛେ। ଉଦ୍ଘାଟନ ହେଇ ସାରଲା ପରେ କେନ୍ତା କାମ ମାନେ ଚାଲିଛେ ଦେଖୁନ୍। ଇଟା ହଉଛେ ଲୋଅର ସୁକତେଲ। ଇଆଡ଼େ ଦେଖୁନ୍, କେନ୍ତା ସୌନ୍ଦର୍ଯ୍ୟ ଦିଶୁଛେ, ଏତ୍କି ସୁନ୍ଦର। ମାନେ ବହୁତ ଲୋକ୍ ଏନ୍ତା ଜାଗା ମାନକେ, କିଛି ଲୋକ୍ ରିଲାକ୍ସ ଫିଲ୍ କରବାର୍ ଲାଗି ଏନ୍ତା ପ୍ରକୃତି ସୌନ୍ଦର୍ଯ୍ୟରେ ଭରା ଜାଗାକେ ପଲେଇ ଆସନ୍। ଯେନ୍ ମାନେ ନେଚର ଲଭର ଥିସନ୍, ସେଇମାନେ ଏନ୍ତା ଜାଗାକେ ବୁଲବାର୍ ଲାଗି ପଲେଇ ଆସନ୍। ବାକି ଯାହା କହୁନ୍ ଆପଣ ମାନେ, ଲୋଅର ସୁକତେଲ ପ୍ରୋଜେକ୍ଟ ଯେନ୍ଟା ରହିଛେ, ଇଟା ଗୁଟେ ଆଗାମୀ ଦିନରେ ପଶ୍ଚିମ ଓଡ଼ିଶାର ଗୁଟେ ଏନ୍ତା ଜାଗାଟେ ହେବା, ଇଟା ଗୁଟେ ପର୍ଯ୍ୟଟନ ସ୍ଥଳୀ ଏନ୍ତା ବିରାଟ ଭାବରେ ହେବା। ବହୁତ ସାରା ଜାଗାରୁ ଲୋକ୍ ମାନେ ଆସବେ। ଇତାର ତ ଯେନ୍ ଡ୍ୟାମ୍ ରହିଛେ, ସେଟା ତ ଅଲଗ କଥା ହେ, ଯେନ୍ ଇନ ଯେନ୍ ଗୁଟେ ସୌନ୍ଦର୍ଯ୍ୟର ଗୁଟେ ନଜାରା ଦିଶବା, ସେଇ ସୌନ୍ଦର୍ଯ୍ୟକେ ଉପଭୋଗ କରବାର୍ ଲାଗି ଇନକେ ଖାଲି ଦୂର ଦୂରରୁ ଲୋକ୍ ମାନେ ବୁଲି ଆସବେ। ଇଟା ଗୁଟେ ଭରସା ରହିଛେ। ଆପଣ ମାନେ କେନ୍ ଅଞ୍ଚଳର ଆନ୍ ଆଉ ଆପଣ ମାନେ କେଭେ ଲୋଅର ସୁକତେଲ କେ ବୁଲି ଆସିଛନ୍ କେଁ? ଲୋଅର ସୁକତେଲ କେ ନେଇକରି ଆପଣ ମାନଙ୍କର ଭାବନାଟା କାଣା ଅଛେ, ଆମର କମେଣ୍ଟ ସେକ୍ସନରେ ଜନେଇ ଦେବେ। ଜୁହାର।